ନାଇନ। ନଲା ଫୁକୁ ବଲବ। ହଁ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ କୃଷ୍ଣର ମା ଦୁଇଟା ଆର୍ ବୁଆ ଦୁଇଟା ବୋଲିକି। ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରା ପଡୁଛେ। ସକାଲ ପାଇଲେ ତ ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡି ଥିର୍ ଟିକେ ଦେବୁ, ମାଗି ଯାଚି। ସତେ ଦୁଦିର ଘରକେ ମାଗି ଗଲା ଏନ୍ତା କଥାଟେ କହୁଛ। ତିନ୍ ବେଲ ଚଲେଇଛେ ଗୋ, ଖାଲି ନି ଖେଲା ଯେନ୍ ଜିନିଷ ନା ଖାବାକେ ଦିଆ ଭାଲା ରେ ଦୁତି, ମା ଗୋ ଉଫିଆ ପଇସା କାନେ। ଖୁରି ଖୁରାନ ଉପରେ ଚୁପି ଦିଏ। ତିନଟା ଭାଙ୍ଗଲା। ଟିଲଖୁରିରେ ଦେନି। ଆଜିକାଲି ଦୁନିଆକେ ଦେଖି ମୁଇଁ ଟିଲଖୁରିରେ ଖାଇମି, ରଜାର ପିଆ ଅଲଗା ବୋଲେ, ଅଲଗେଇ ଦିଏ। ମା ଗଞ୍ଜେ, ଗଞ୍ଜେ, ଗଞ୍ଜେ। ଏଡ଼କି କଂସା ଗଞ୍ଜେ ଦିଏ। ଆଖି ନାଇଁ ଦେଖେ, ଭାତ ଏତ୍କି ଦେଇଦେଲା, ଏଡ଼କି ଟିକେ ବଲୁଛୁ। ଏଡ଼କି ଟିକେ ତାର ଜୀବନ ଦେଖୁଛୁ, ଏଡ଼କି ଟିକେ। ଏଡ଼କି ଖୁରିରେ ଦେଇଦେଲା, ଖୁରି ଆଖି ନାଇଁ ଦେଖେ, ଥିରପାନ କରି ମାରିଦେସି। କାଣା କେ ଆଖି ଦେଖିମି, ନା, ଏତ୍କିଟେ ଭାତ ଆଖି ଦେଖିମି, ହେଟା ଆଖି ଲୁମି ଦେସି। ହଁ। ମାମୁଁ ଗୋ, ପଚରାସି କଥାଟେ ନାଇଁ କାଁ? ଇ ବଂଶୀଧରା ଚିତ ଚୋରା, ହି ନଟ ଖୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ନା ଗୋ ମାମୁଁ ଗୋ, ଏ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ, ଶୁଣିବେ ସନ୍ଥ ଜନ। ଆର୍ ଇ କଥାଟା କହିଦିଅ, ଶୁଣିବେ ସନ୍ଥ ଜନ। ଏ ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ମାମୁଁ ଗୋ, ଏହାଦେ ପିଲା ମତେ କହୁଥିଲେ, ରାଧାକେ ଜୋ ଆନଦେବ ଜୋ, ତାର ଲାଗି ମରିଯିମି, ହଜିଯିମି, ବିଷ ଖାଇମି ବୋଲି କହୁଥିଲେ ନି ରାଧାର କଥା? କହୁଥିଲେ ନି? ହଁ, ମା। ମାମୁଁ ଗୋ, ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ, ବାବୁ ଗୋପେ ଥିଲେ ଦୁଇ ରାଜା, ମୋର ସୁନା ଗୋ ଗୋପେ ଥିଲେ ଦୁଇ ରାଜା। ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ନା ଗୋ ମାମୁଁ। ହଁ ଗୋ ଭାଞ୍ଜି। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ଆର୍ ଇ କଥାଟା କହିଦିଅ, ଉଗ୍ରେ କରେ ନିବେଦନ। ବଂଶୀଧରା ଚିତ ଚୋରା ନଟ ଖୁଟିଆ ମୋହନ। ମାମୁଁ, ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ, ଆମର ଗାଁ ମାରେ ଆମର ସମସ୍ତେ ଜାନିଛନ୍, ହଁ ଗୋ। ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। ହଁ ପୁତା। ରହେସି କି ନି? ହଁ। ଗୁଟେ ସରପଞ୍ଚ ଚଲାସି ଗୁଟେ ପଞ୍ଚାୟତ କେ। ହଁ ଗୋ। ଗୁଟେ ରାଜ୍ୟରେ ଗୁଟେ ରଜା ଚଲାସି। ରାଇଟ। ହେଲେ କେନ୍ କାରଣ ଲାଗି ଗୁଟେ ରାଜ୍ୟରେ ଦୁଇଟା ରଜା ରହିଲେ? କାଁ ଗୁଟେ ରଜା ଚଲେଇ ନାଇଁ ପାରଲା କି? ଯେ ତମେ ଗୁଟେ ସରପଞ୍ଚ ଗୁଟେ ପଞ୍ଚାୟତରେ ରହେସି ବୋଲଛ? ହଁ, ଗୁଟେ ସରପଞ୍ଚ। ଦୁଇଟା ରହେସନ୍। ଦୁଇଟା କେନ୍ତା କରି ରହେବେ? ପଚରେ ଦେଖ ପାଞ୍ଚ ଲୋକକେ। ଆଗ ଦୁଇଟା ସରପଞ୍ଚ ଭୋଟ ଦେସ। ଦୁଇଟା କେନ୍ତା କରି? ଗୁଟେ ଗୋ। ମୁଇଁ ପାଞ୍ଚ ଲୁକିଆଟା ନାଇଁ କହବା, ମୁଇଁ 25 ଲୁକିଆଟା କହୁଛେଁ। ତୁମେ ପାଞ୍ଚ ଲୁକିଆଟାକେ କହୁଛ। ନାଇଁ ଗୋ। ଓ, ସେଟାକେ କହୁଛନ୍ ଗୋ। ଆଗ ସରପଞ୍ଚ ଗୁଟେ ରହେସି ଆର୍ ନାୟକ ସରପଞ୍ଚ ଗୁଟେ ରହେସି। ଏ ବୁଆ, ନାୟକ ସରପଞ୍ଚର ଦ୍ୱାରା କିଛି ନାଇଁ ହୁଏ, ଦସ୍ତଖତରେ ଦେ ବେଲେ। ହେ, ଦସ୍ତଖତ ତ କାଫି ହେ। ନି, ନି, ମୁଇଁ ସଂସାର ଚଲାବାରଟା, ପଞ୍ଚାୟତକେ ଚଲାବାର କଥା ପଡ଼ିଛି। ପଞ୍ଚାୟତ ହେ ବି ଚଲାସି ଯେ। ନି ଚଲେ, ହେତାର ଦିଆ ଶାଗ ନେସି। ଆର୍ ମାଲ ତୁମେ ସରପଞ୍ଚ ବୋଲ। ହଁ। ମୁଇଁ ହଉଛେ ନାୟକ ସରପଞ୍ଚ। ହଁ। ହଙ୍ଗରେ ତୁମେ ମରିଗଲ। କେନ୍ତା ହେବା କହ? ଏକ୍ଜାମ୍ପଲ। କାଁ କରି ମରତି? କାଁ କରି? କରି ମରତି। ମୋର ଆୟୁଷ ଅଛି। ନାଇଁ, ତମେ ସରପଞ୍ଚ ହେଇଯାଅ, କିଏ ତମକୁ ଭୁସି ବି ଦେବା। ଓହୋ, ତାର ଅର୍ଥ ହେଲା? ଇ ସରପଞ୍ଚ କେ ମାରିଦେମା ବୋଲେ ମାରି ବି ଦେବେ। ହଁ। ହେନ ନାୟକ ସରପଞ୍ଚ ଆସେ କି ନି? ଓହୋ, ବରା ସେ କାରଣ ଲାଗି। ବୋଲେ ଭାବି ନିଅ, ମୋର ବୁଆ କେ ଜର ହଉଥିଲା ଯେ ବୃଷଭାନୁ ଦିନା ଦୁଆ ହେଲା, ରାଜ୍ୟରେ ରହେଲା। ଓହୋ, ବାଇ ଚାନ୍ସ ତୋର ବୁଆ ମରି ମୁରା ଯିବା ବୋଇଲେ, ଇ ଚଲାବା ବୋଲି ଆଗରୁ ସବୁ ସେଟିଂ ବେଟିଂ। ହଏ, ମୋର ବୁଆ ମରି ଯିବା ବୋଲେ, ହେଟା ମୋର ବୁଆ ବୋଲମି। ହେନ୍ତା କଥା ନାଇଁ କହୁଛୁ ହେଟା। ମୁଇଁ ପଚରାନି କାଣା? ନାଇଁ, ନାଇଁ, ମୁଇଁ ପଚରାନି କାଣା? ଗୁଟେ ସରପଞ୍ଚ କେ ଭୋଟ ଦେସନ୍ ପହେଲା। ଏଖେ ପାରେ ତ ଯୁଡ଼େ ସରପଞ୍ଚ କେ ଭୋଟ ନାଇଁ ଦିଅନ୍। ହଁ। ତାରପରେ ଜିତି ସାଇଲେ କେନ ସେ ନେକ୍ସଟ ସରପଞ୍ଚ ରଖା ହଉଛେ? ନି କାଁ ଗୋ? ଜିତି ଜୁତା ସାଇଲେ, ଇ ଥାଉ ମୋର ପଛଆଡ଼େ ଲେଞ୍ଜଲି ବାଟେ ଥାଉ ରେ, କେତେବେଲେ ଅସୁବିଧା କାମ ଦେବା ବୋଲି ରଖସନ୍। କିନ୍ତୁ ଭୋଟ ଦେଲା ବେକେ ଗୁଟେ ସରପଞ୍ଚ କେ ଭୋଟ ଦେସନ୍। ଆମର ଆଡ଼େ ତିନ୍ ତିନ୍ଟା ମାରସନ୍ ବୁଆ। ଆମର ଆଡ଼େ ନଅଟା ହେଇଥିଲା, ନଅଟାରୁ ଗୁଟେ ଜିତିଲା। ଜାନଛ କି ନି? ଯେ ଦୁତିର କହେବା ମାନେ ଗୋପପୁରେ ବୃଷଭାନୁ ଏବଂ ନନ୍ଦ ରଜା ଅଛନ୍। ବେଶ, ବେଶ। ତ ଗୁଟେ ରାଜ୍ୟରେ ଦୁଇଟା ରଜା କେନ୍ତା କରି ରହିଲେ ବୋଲୁଛନ୍? କେନ୍ତା କରି ରହିଲେ ବୋଲୁଛନ୍? ହେ କଥା ପଡ଼ିଛେ, କାଁ ମୋର ମନେ ନାଇଁ ପଡ଼େ, ରାଧା ଲାଗି ପାଗଳ ହେଇଥିବୁ ଗୋ। ମୁଇଁ? ତୋର ଟାଇମ କେ ମାଇକିନାଟେ ହେଇଥିବୁ। ମୋର ଟାଇମ କେ? ମା ଗୋ, ପଚରେ ମୋର ଗାଁ ମା, ତିନ୍ କୁଲା ଧାନ କୁଟି ଦିଏଁ, ରାନ୍ଧି ବାଢ଼ି କରି ଥୁଇ ଦିଏଁ, ସକାଳ ବେଲା ଖେତେ ଜୁଡ଼। ବାଃ। ତାର ମେର୍ହା ଟିକେ ଛି। ହଏ। ବଇଥା ବୁଆ। ହଏ, ଆମେ କେ ଚା ପାନି ଟିକେ ଦେମୁ, କେର୍ କାଣା ଟିକେ ଦେମୁ। ହାଁ? ଏ, ପାନି ଟିକେ ଫୁଟା ତ, ନନି, ପଲେଇ ଗଲା ରେ ଆମ ନନି। ଯେ ସଖା, ଓ। ତାହେଲେ ଦୁତି ଘରକେ କହିଦେଲେ ରାଧାପୁର କେ ଯିବ? କହିଦେଲେ ଯିମି। ସତେ ଯିବ? ନାଇଁ ଯାଇ ପାରଲେ ତୁମେ ଠାନେ। ଛି, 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 ଛି। ଗୁଡ଼ାଖୁ କରସନ୍, 1 କିଲୋମିଟର ଦୁତି ଆଉଛେ ବୋଲବୁ। କିଏ ହେଲେ ତତେ ବାରି ବା। ଗୁଡ଼ାଖୁ କରି। ଯେ ସଜନୀ, ତାହେଲେ କହିଦଉଛ ଶୁଣ। କହ, କହ। ଆଗୋ ଶ୍ରୀକୃଷ୍ଣ ଭ୍ରାନ୍ତି ଗୋ ମଧୁମିତା, ଆଗୋ କର୍ଣ୍ଣ ପଥ ପାନ କର ଏ କଥା। ରତ୍ନର, ମୋର ଗାଁ ମା ଡାକି ଦେସି। ଆଲୋ, ସବେ ଶୁଣୁ ତ ମନ ଧ୍ୟାନ ଦେଇକରି। ଏ ଦେ କେନ୍ତା ସତ୍ କି ମିଛେ ଜଣା ପଡ଼ବା। ଦେଖ, କିଏ ଝୁମରା ଝୁମରି କରେ ନା, ମୁଇଁ ଦେଖସି ତ କି। ଶୁଣିଥିବ ଗୋ, କାଁ ହେଲା କହୁଥିଲା ସେ ଦୁତିଟେ ଆଇଥିଲା ବୁଢ଼ୀଟା ଗୁଟେ ବଲବ ନା ଗୋ। ସଜନୀ, ଆଗୋ ଶ୍ରୀକୃଷ୍ଣ ଭ୍ରାନ୍ତି ଗୋ ମଧୁମିତା, ଆଗୋ କର୍ଣ୍ଣ ପଥ ପାନ କର ଏ କଥା। ହଏ, ହଏ। ବୃଷଭାନୁ ଅବନ୍ତୀ ନଗର ରାଜା, କଂସ ଭୟରେ ରାଜ୍ୟ କରି ନ ତେଜା ଯେ, ଆଗୋ ଗୋପରେ ହେଲେ ପ୍ରବେଶ। ଏ ମା। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ଆଇମି ବଏଲେ। ଆଇମି ବଏଲେ ମେଢ଼ି ଢିଲି ହେଇଯାଇଛନ୍, ବାନ୍ଧ ଦେସି ଆର୍ ଆଇସି। ହେତାର ମେର୍ହା ଦେ। ସଜନୀ। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ହଁ, ହଁ। ଦୁତିକା ଗୋ। ସଖୀରେ କହିଲେ ସବୁ ସନ୍ଦେଶ। ହଏ କି ସଜନୀ? ହଏ କି ବା ପଥନ? କହେମି ଗୁଟେ କଥା। କହ କହ ବା। ବୃଷଭାନୁ କେନ୍ ରାଜ୍ୟର ଜାନଛ? କେନ୍ ରାଜ୍ୟର? ବୃଷଭାନୁଙ୍କ ରାଜ୍ୟ ହେଲା ଅବନ୍ତୀ ନଗର। ବେଶ, ବେଶ। ସେ ଅବନ୍ତୀ ନଗରର ରାଜା। ହଁ। କଂସର ଡରେ, କଂସର ଡରେ ଗୋପପୁର କେ ଆସିକି ରହିଲେ। ଏଇ ରଜା ଗୁଟେ କେ ହେଇ, ରଜା ହେଇ କଂସ କେ ଡରୁଛି। ଆଗୋ କଂସ ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଦେବ ଦାନବ ମାନବ କାହାକେ ନି ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଦେବତା ମାନଙ୍କୁ ଉପରେ କଂସ ପାଦ ତଲେ ଖଟେଇଥିଲା ଗୋ। ହେ ରାଜା ମାନେ କେନ୍ ଖେତର ମୂଲି? ନା ବା। ହଁ। ତ ସଖା, ହଁ। ଯେନ୍‌କେ ଗଲେ ବି, ହଁ। ବୃଷଭାନୁ ଯେନ୍‌କେ ଗଲେ ବି, ହଁ। କଂସ ଦବଡ଼େଇକି ଥିତା, ମାରିଥିତା। ମା ଗୋ। ତେଣୁକରି କେନ୍‌କେ ଯିମି, କେନ୍‌କେ ଯିମି ବଏଲେ ବୃଷଭାନୁ, ହଁ। ଆର୍ ଗୋପପୁର କେ ପଲାଲେ। ଓହୋ। ଗୋପପୁର କେ କଂସ ଯାଇ ନି ପାରେ। ଗୋପପୁର କେ ନାଇଁ ଯାଇ ପାରେ? ନାଇଁ ଯାଇ ପାରେ। ସବୁ ରାଜ୍ୟ କେ ଯାଇ ପାରବା। ସବୁ ରାଜ୍ୟ କେ ଯିବା, ହଁ। ହେଲେ ଗୋପପୁର କେ ଯାଇ ନାଇଁ ପାରେ ବୋଲିକି ତ କୃଷ୍ଣ କେ ମାରବାର ଲାଗି ଅଷ୍ଟମଲ୍ଲ ପଠେଇଥିଲା। ଅଷ୍ଟମଲ୍ଲ କୃଷ୍ଣ ମାରିଦେଲେ। ତଥାପି ଫେନ୍ ମାରି ନି ପାରଲା ଯେ କାଣା କରସି ବଏଲା, ହଁ। ଆର୍ ଧନୁଯାତ୍ରାରେ କରସି, ଆମର ଭଞ୍ଜା ମାନକୁ ନିକେ ଡକାମି ଆର୍ ମାରମି ବୋଲୁଥିଲା। ଓ, କୁନୁଆ ହିସାବରେ ଡାକମି ଆର୍ ମର୍ଡର କରମି ବୋଲୁଥିବା। କଂସ କେ ଅଭିଶାପ ମିଲିଛେ, ଗୋପପୁର କେ ନି ଯାଏ। କେନ୍ତା? ଆର୍ ଗୋପପୁର କେ ଗଲେ କଂସ ହୁରୁଦୁନା ଫାଟିକିରି ମରବା। ତାର ଏରିଆ କେ ମାଇଲେ ନ। ତାର ଏରିଆ କେ ମାଇଲେ? ଗୋପପୁର ଏରିଆ କେ ମାରିଦେଲେ ମରିଯିବା କଂସ। ମା ଗୋ, ହେନ୍ତା ସାପିଓ। ହଁ, ହଁ। ଠିକ କହୁଛ। ସଜନୀ। ଆଗୋ ବୃଷଭାନୁଙ୍କର ନିବେଦନ ଶୁଣି ନନ୍ଦ ରାଜନ ଗୋପପୁରେ ଆଶ୍ରୟ ଦେଲେ ଟି ଜାଣ। ଆଗୋ ଗୋମତ ଋଷିଙ୍କର ଅଭିଶାପ୍ୟରେ ହଏ, ହଏ। କଂସ ପଶଇ ଗୋପ ନଗ୍ରରେ ଯେ ଆଗୋ ତେଣୁ ଗୋପେ ବେ ନିରାୟା। ଗୋମତ ଋଷିଙ୍କର ଅଭିଶାପ୍ୟ ଅଛେ, ଯଦି କଂସ ଗୋପପୁର କେ ପଲେଇ ଗଲା ବଏଲେ କଂସ ଆର୍ ନି ବଚେ। ଆର୍ ନି ବଚେ। ଗଲା ବଲ। ସୁହା। ଓହୋ। ସେଥିରୁ ଉନକା ଥିଲା କି ସେ ଯିମି ବୋଲିକିରି। ହଁ। ଅଷ୍ଟମଲ୍ଲକେ ପଠେଇଥିଲା, ନିଜେ ଫେନ୍ ଅକ୍ରୁରକେ ପଠେଇଥିଲା ଯେ ମୋର୍ ଭଞ୍ଜାମାନଙ୍କୁ ଧରି ଆନବୁ ଯା। ଓଏ ହୋଏ। ଇନେ ବଲି ଦେମି ପୁଅକେ ବୋଲିଥିଲା। ଓହୋ, ଦେଖଲା ବେଲକେ ନିଜେ ବଲି ଦେଇ ହେଲା। ହେଟା ପରେ ଯେ ଖାଲ ଯେ କୁର୍ସି, ସେ ଖାଲେ ସେ ଏକା ପଡ଼ସି। ସେ ଏକା ପଡ଼ସି। ସଜନୀ, କାହିଁ ଜାଣିଛ? କାଣା ଗୋ? ଗୋମତ ଋଷିଙ୍କର ଅଭିଶାପରେ କଂସନ ପଶଇ ଗୋପ ନଗ୍ରରେ ଯେ ଆଗ ତେଣୁ ଗୋପେ ବେନି ରାଜା। ହଁ, ହଁ। ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ, ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଏ ମା। ସଜନୀ ରେ, ସଜନୀ ରେ। ଦୁତିକ ଉଗ୍ରସେନ କରେ ହେ ଯା। ସଜନୀ, ତେଣୁକରି ଗୋପପୁରେ ଦୁଇଟା ରାଜା ରହେଲେ। ଓହୋ। ହେଲେ ହେ ବୃଷଭାନୁ, ହଁ, ରାଜ ପାଇବାର ଲାଗି ନି ଯାଇ, ହଁ, ତାର ଜୀବନକେ ଲୁକାବାର ଲାଗି, ହଁ, ଯାଇକରି ନନ୍ଦ ରାଜା ମୋର ବୁଆକେ, ହଁ, ହେ ନନ୍ଦରାଜନ, ହଁ, ମାତ୍ର ଆଶ୍ରୟ ଟିକେ ଦିଅ ଯେ, ଓହୋ, ମୁଇଁ ତମର ଇନେ ଲୁକିକି ରହେମି ବୋଇଲେ। ଆର୍ କାଁ ଚିନ୍ତା ସେ କରୁଛୁ ଗୋ? ହଁ। ରାଧାର ବୁଆ ବି ରହେଲା ତୁମର ଘରେ, ତୁମର ଜାଗାରେ, ତୋର ବୁଆ ବି ରହେଲା ତାର ଜାଗାରେ। ଆର୍ ମତେ କାଁ କରି ତୁଇ ଖୁସାମତ କରୁଛୁ? ହେଟା ମୁଇଁ କହି ନି ପାରୁଛେଁ ଯେ କହିଦେବ ଘା ବୋଲୁଛେଁ ଗୋ, ନିଲେ ମୁଇଁ ତମକୁ ଧକ୍କା କରି ଡାକତି। କେ ଜାନେ ପରେ? ଓ, ଏ ଦେ ବୁଝଲି, ବୁଝଲି। ବୁଝଲି। କାଁ ବୋଲି କହେମି, ତୁଇ କହି ଲାଗବୁ ବୋଲଛି। ତମକୁ ମୁଇଁ କେତେ ବିଶ୍ୱାସ କରସି ଜାନଛ କେଁ? କେତେ ବିଶ୍ୱାସ କରସ? ଏଁ? କହ ତ। ଆରେ ପହେଲା କଜି ମହାଦେବକେ ମାନସି, ଏ ତାପରେ ମୁଇଁ ତତେ ବିଶ୍ୱାସ କରସି। ହେ। ଭୁଲି ନାଇଁ ଯିବୁ ଯେ ମୋର ଧନ। ଆଚ୍ଛା ରେ। ଭୁଲି ନାଇଁ ଯିବୁ ଯେ ମୋର ଧନ। ହେ ରାଧାର ବିନା ଯିବରେ ଜୀବନ। ଆକ୍ଚୁଆଲି ଇଟା ସିଲେକ୍ସନ କରି ଦେଇ ସାଇଲନ। ମୁଇଁ ପୁରା ସଜନୀ ଆତ୍ମା ଭିତରୁ କହୁଛେ, ମୋର ଦୁଃଖର ଭିତରୁ କହୁଛେ। ମାରି ଦେଲୁ, ତୁଇ ନି ମରତୁ ବେଲେ ହେତା। ସଜନୀ, ଭୁଲି ନାଇଁ ଯିବୁ ଯେ ମୋର ଧନ। ଆହା। ହେ ରାଧାର ବିନା ଯିବରେ ଜୀବନ। ଆର୍ ଯେନ୍ ଦିନୁ ତତେ ରେ ଆର୍ ଭଲ୍ ପାଇଛେଁ ସତେ ଗା। ଆଚ୍ଛା। ଯେନ୍ ଦିନୁ ଇ ମୋର୍ ଦଦାରେ ଭଲ୍ ପାଇଛେ ତତେ ଗା, ଇ ଦୁନିଆ ଜାନିଛନ୍, ଇ ଦୁନିଆ ଜବାନା କରୁଛନ୍ ମତେ ତାନା, ଦୁଶ୍ମନ ସାଜିଛନ୍, ତୋର୍ କୁଲେ ମୋର୍ ହେଉ ରେ ମରଣ। ଛାଡ଼, ଛାଡ଼। ହେ ରାଧାର ବିନା ଯିବରେ ଜୀବନ। ହଁ, ହଁ, ମାଷ୍ଟର, ବନେ ଅଛ? ସଖା ସଜନୀ, ପହେଲା କଜି ମହାଦେବକେ ମାନସି, ଓ, ତାପରେ ମୁଇଁ ତୁତକେ ବିଶ୍ୱାସ କରସି। ପହେଲା କଜି ମହାଦେବକେ ମାନସି, ଓ, ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ଯେ ମୋର୍ ଧନ, ଏ ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବରେ ଜୀବନ, ଏ ଭୁଲି ନାଇଁ ଯିବୁ ଯେ ମୋର୍ ଧନ। ରାଧାର ବିନା ଯିବରେ ଜୀବନ। ଆର୍ ଯେନ୍ ଦିନୁ ତାକେ ରେ, ଆର୍ ଭଲ୍ ପାଇଛେ ସତରେ, ଇ ଦୁନିଆ ଜଲୁଛନ୍, ଇ ଦୁନିଆ ଜବାନା, ଆର୍ କରୁଛନ୍ ମତେ ତାନା, ଏ ଦୁଶ୍ମନ ସାଜିଛନ୍, ତୋର୍ କୁଲେ ମୋର୍ ହଉ ରେ ମରଣ, ତୋର୍ କୁଲେ ମୋର୍ ହଉ ରେ ମରଣ। ହେ ରାଧାର ଲାଗି ଯିବା ଗୋ ଜୀବନ, ଭୁଲି ନାଇଁ ଯିବୁ ଯେ ମୋର୍ ଧନ। ରାଧାର ବିନା ଯିବାରେ ଜୀବନ, ଭୁଲି ନାଇଁ ଯିବୁ ଯେ ମୋର୍ ଧନ। ରାଧାର ବିନା ଯିବାରେ ଜୀବନ। କି ସଜନୀ? ହଏ କି ବାପା। ତୁମେ ଆର୍ କେନ୍ କଥାକେ ଚିନ୍ତା କରୁଛ? ଇ ଥରେ ଜର୍ କେଭେ ଫସଲେ ନାଇଁ ଯିବ ଗୋ। ମା ଗୋ, ମତେ ସବୁଥି ନିନ୍ଦା ଶୁନାଲୁ। କାଁ କରବୁ ମା, ବେପାର ତ ଧରିଛୁ ହେନ୍ତା। ହେ ଭଟା ଜଣେ କେନେ ମରିଗଲେ, ହେ କାହିଁ ଯାଇଥିଲା, ଏନ୍ତା ହେଲା, ସେନ୍ତା ହେଲା, ମରିଗଲା ବଲବେ। ହଏ ଗୋ। ଇ ଦାଇ ତ ମୋର୍ କୁଲେ ବସଲା ଆସିରେ, ମୋର୍ କୁଲେ ଯଦି ମରିଯିବ। ହଁ, ହଁ, ତୁମେ ଯାଇ ନି ଯିବ ବେଲେ ତୁମର କୁଲେ ମୁଇଁ ଶୁଇଦେବି ଆର୍ ମରିଯିମି। ବଏଲେ ମତେ ନିନ୍ଦା ଶୁନାବୁ। ହଁ। କାଁ ବଲବା ତୋର୍ ବୁଆ? ଏ ହେ ଦୁତି ଖୁଆଲା ପିଆଲା ଆର୍ ଟୁଣ୍ଟି ଚିପି ଦେଲା ବଲବେ ମତେ। ମୁଇଁ ହେଟା ନାଇଁ ଜାନେ, ତୁମେ ଯିବ କି ନି ଖାଲି କହ ତ ଧନ। ଯା, ମୁଇଁ ଜାନେ ବଲେ ଜାନେ ଦେଇ ପାରବୁ। ଇ ଗୁଟେ ଯଦି କଥା କହିଥାଇଥିଲେ ତମେ କେତେ ଦୂର ଯାଇ ସାରତନ। ଚିନ୍ତା। ମୁଇଁ ଯେ ଦେବୁ କି ନାଇଁ, ହଁ କରବା କି ନାଇଁ ଗା? ଏ ଆମର ଦୁତି ସଜନୀ, ଆନି ଦେବୁ ଯା ଗୋ ସେ ରାଧା ମାଇ ଗୋ। ହଏ, ହଏ। ନିହେଲେ ହୁରଗୁନି ହେଇ ମରି ଯିମି ସଜନୀ ରେ। ଏ ମା। ବୁଝି ପାରଲ? ହଏ, ହଏ। ସଜନୀ। ଏ ଆମର ଦୁତି ସଜନୀ। ଆରେ। ଆମର ଦୁତି ସଜନୀ, ଆନି ଦେବୁ ଘାଏ ସେ ରାଧା ମାଇ ଗୋ। ନିହେଲେ ହୁରଗୁନି ହୁରଗୁନି ମରି ଯିମି ଦୁତିକେ ଗୋ। ସତେ ହୁରଗୁନି ହେଇ ମରି ଯିମି ସଜନୀ ରେ। ଏ ମାମା ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧା ଆଣି ଦେବି ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ କହ ରସିଆ ଗୋ। ରହ ତ, ରହ ତ। କାଣା ଲାଞ୍ଚ ଦେବ ବୋଲଛନ୍? ହଏ, ହଏ। ତମକୁ କାଣା କାଣା ଦରକାର କହ ମୋର ଧନ। ହଁ ଗୋ, କହେମି। କାଣା କାଣା ଦରକାର କହ। କାଣା କହେମି? ହଁ, ହଁ। ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆଗ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆର୍ ଆଗୋ ମାମୁଁ। ଆରୁ ଆନି ଦେବ ପରଦା ଶାଢ଼ୀ ଗୋ। ପରଦା ଶାଢ଼ୀ ବୋଲୁଛେ, କାଁ କରବୁ ପରଦା ଶାଢ଼ୀ? ଛୁଆ କର୍ମି। ନାଇଁ, ଛୁଆ କରବୁ? ହଏ, ଛୁଆ କର୍ମି ଗା। ହଁ। ଶାଢ଼ୀଟେ, ପରଦା ଶାଢ଼ୀଟେ ଦେବା ବେଲେ ତିହାର ବାହାର ଦିନ ପିନ୍ଧମି। ଓ, ପରଦା ଶାଢ଼ୀ। ହେଁ। କେତେ ନେବ? ସଖା, ହଁ। ଆମର ଘରେ, ହଁ, ପ୍ରତ୍ୟେକ ବାର୍ଷନେ ପରଦା ଟଣା ହେଇଛେ। ସେ ପରଦା ମାନେ ତ? କେତେ ଇଏ ମା ଗୋ, ହେନ୍ତା ପରଦା ନାଇଁ ତ, ମୁଇଁ ତ ଘର ବଖରେ ନାଇଁ ପାଏବାର୍। ଇନ୍ଦିରା ଆବାସ କି କେନ୍ଟା ଗୁଟେ ନାଇଁ ପାଏବାର୍ ଗୋ। ହେ ଘରେ କାଁ କରମି ପରଦା ଯେ? ପିନ୍ଧଲା ଶାଢ଼ୀ, ପରଦା ଶାଢ଼ୀ ବେଲେ ନାଇଁ ବୁଝବାର୍ ତୁମେ। ନାଇଁ ମା। ଆଁ? ଏ ପିଲା କାଁ ଜାନବା ଗୋ ଶାଢ଼ୀ ପଟାର କଥା? ଯେ ସଜନୀ, ତୁମେ କହୁଛ, ହଁ, ଏ ସବୁ ସାମାନ। ଆଗୋ, ତମେ ଆମର ସେ ସଞ୍ଜୀବ ବରିହା ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ, ହଁ, ତାଙ୍କ ମା ସୁରେଶ୍ୱର ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ଆର୍ ଇମାନେ କାହିଁ ଗଲେ? ତାଙ୍କ ନାଁ ନାଇଁ ପଡ଼େ। ମା ଗୋ, ତାହାକୁ ଦେଲାଟା ପଡ଼ବା। ଆଗୋ, ହଁ। କାଁ ନା ତୁମର ନାଁ? ଜାନିଛ ପରେ ଗୋ। କହିଦିଅ, କହିଦିଅ ଟିକେ। ଆଁ? ହଏ ଗୋ, ସେଥିଲାଗି ତାହାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ, ତାହାଙ୍କୁ ହେତା କର ନା, ତାହାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୁଡ଼ି ରଖିତେ ବୋଲନ୍ ଦେଖ। ହରି ବୋଲ। ଆଗୋ ତାହାଙ୍କୁ ନାଇଁ ପଲାବ। ହରି ବୋଲ। ଆଉର୍ ବାରେ? ହରି ବୋଲ। କାଣା ଦେବ ତୁମେ କହ ତ? ଯଦି ପର୍ଦା ଶାଢ଼ୀ କାଣା, କାଣା ନାଇଁ ନେବ ତୁମେ ସେ କଥା କହ। ସଖା, କାଣା ଦେବା ଜାଣିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଆଁ? ଆନି ଦେମି ତତେ ଗୁଡ଼ର ଲତା ଗୋ। ଆଗ ବାବୁ, ଏଁ? ମତେ ସବୁ ଆନିଦେବ, ଅଲତା ନାଇଁ ଆନିଦେବ। କେନ୍ତା? ଦେଖ ରେ, ହେ ଦୂତୀକେ ଦେଖ ତ, ତାର ବୟସକେ ଦେଖ, ଆର୍ ଅଲତା ମଖା। ହେ ବୟସ ଅନୁପାତରେ ଅଲତା ମାଖି ଦେଇ ଚାଲିବ। ଦେଖ ରେ, ଦୂତୀ ବୁଢ଼ା ହେଲେ ବି ତାର କଲର ନି ଯିବାର ବଲବେ। ବୁଢ଼ୀ ବୁଢ଼ା ହେଲେ ବି ବଲବେ। ହଁ, ହଁ। ଠିକ କହୁଛ। ଏ ଆମର ଯୁଗେ ଯୁଗେ ଥିବ କଥା ଉଦ୍ଧବ ବର୍ମା ଗୋ। ହଏ, ହଏ। ନାଇଁ କି ନାଇଁ? ସଖା, ତମେ କାଣା ଆନିଦେବ? ସେଟା। ଏଁ? କଜଳ ପାଉଡର ଡିସ୍କୋ ଚୁଡ଼ି। ଆଁ? ହଏ, ହଏ। ମା ଚୁଡ଼ି, ଚୁଡ଼ି ବୋଇଲେ? ହଏ, ହଏ। ସଜନୀ। ଅଚିନ୍ତା ପିନ୍ଧବ। ହଁ, କହ, କହ। ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା, ଆନିଦେମି ତତେ କୁଞ୍ଜର ଲତା ଯେ। ଆମର ଯୁଗେ ଯୁଗେ ଥିବା କଥା ସଜନୀ ଗୋ। ହେ ଆମର ଯୁଗେ ଯୁଗେ ଥିବା କଥା ଦୁତିକାରେ। ସଜନୀ, ଆର୍ କାଣା କହ? ଆର୍ କାଣା? ଆର୍ ଜହ କହେଲେ ମୁଇଁ ଶୁନି ନି ପାରବି ଏନ୍ତା। ହଁ। ତୁମେ ଗୁଟେ କାମ କର, ଗୁଟେ ଲିଷ୍ଟଟେ ବନେଇକରି ମତେ ଦେଇଦିଅ। ଲିଷ୍ଟଟେ ଦେମି? ହଁ। ସବୁ ଆନିଦେବ? ସବୁ ଆନିଦେମି। ଆଗ ବାବୁ, ହଁ। ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହେସି, ଇଟା ତୋର ବି ନାଁଟେ ରହେବା, ଆର୍ ମୋର ବି ନାଁଟେ ରହେବା। ଏକ ନମ୍ବର ଗୋ ସଜନୀ। ବଏଲେ ଲେଖିକରି ଦଉଛେଁ। ଲେଖିକରି ଦିଅ। ଆଗ ବାଦଲର ବାପା। ଦିଅ ତମର ଲେଖଲାଟା ଗୋ। ଆଗ, ଆଗ, ଆଜି ତ ନି ଝୁମିରବାର। ଶୁଇ ଦିଅ ହେଲେ ଟିକେ। ବିହା ହେଲାନ? ଆଗ ବାପା ହେଇଛନ୍, ଇଟା ବିହା କେ ନି ହେବାର ତାଲ। ଇଟା ଜାଣେ ଜାଣେ ଲେଖା ହେଇଛେ, ତାଣେ ତାଣେ ଆନିଦେବ। ବାପରେ, ସମାଜ। ସମାଜ ବାଲେ ଇଟା ତମ ଦେଇଛନ୍ କାଁ ଗୋ? ନାଇଁ ଗୋ, ଏଟା ଆମର ବାଦଲର ବାପାର କାରବାର। ଦୁତି ଲିଷ୍ଟ ଦେଖ ସଖା, ଦେଖ। ବା ଗୋ, ଯେତେ କିରାନା ସାମାନ ତ ସବୁ ଲେଖିଛେ, ହେଲେ ତଲେ ଯେନ୍ ଇ ପେମ୍ପର୍ସ ତିନ୍ ପୁଡ଼ା ଲେଖିଛେ ଯେ। ହେଟା ଛୁଆମାନଙ୍କର ଲାଗି। କାଁ କରବୁ? ଛୁଆମାନକେ ନାଇଁ ଲଗେ? କେ ଜାନେ ମା, ଏତ୍କି ସାଇଜ ଛୁଆକେ ଲାଗୁଛେ, 35 ସାଇଜ। ହଏ, କେଡ଼େ ମୁଟା ମୋର୍ ଛୁଆ ଅଛି ଜାନଛୁ କାଁ? ବାহ। ଆ ଦେଖ, କେଡ଼େ ଛୁଆ ଦେଖ ତ। ମୁଇଁ ଜାନିଛେଁ ଏଟା ତୁଇ ଝାଡ଼ା ହଉଛୁ ଯେ ତୁଇ ଏଟା। ହଏ, କାରମୁହାଁ ନେଲା କଥା ବାତ। ଯେ ସଜନୀ, ଠିକ୍ ଅଛେ, ମୁଇଁ ଏଟା ସବୁ ଆନିଦେମି। ହଁ। ତୁମେ ଯ। ଯେ କେନେ ଥିବ? ଦେଖ, କହେବ। କାଁ ବଲି? ପିଲା ବହୁତ ସିରିୟସ୍ ଅଛେ ତମର ଲାଗି ବଲବ। ହଁ, ଜର ଆନୁଛେ ବଲବ। ଖାଇକରି ଉଠଲେ ଭୋକ୍ ନି ଲାଗବାର ପିଲାକେ ବଲବ। ହଁ। ଶୁଇକରି ଉଠଲେ ଝୁମରା ନି ଲାଗବାର ବଲବ। ଦେ ରସ ଢାଲି ଦେ। ଇଟାକେ କାଣାକେ ଝୁମରା ଲାଗବା ଗୋ? ଆରୁ ସଜନୀ, ଇଟା ଗଲେ ଆର୍ ନି ଲାଗବାର। 6 ମାସ ହେଲାନ ଝାଡ଼ା ନି ଲାଗବାର, ହେଟା ଫେର୍ କହିଦେବୁ। ମା ଗୋ। ମେଡିସିନ ନେଇକରି ଆସବା, ପିଏଇ ଦିବା ଯେ। ଇତାର ଆଖି ଝୁମରା କାଁ ଲାଗବା? ଏ ସଜନୀ, ମତେ ଝୁମରା ଲାଗୁ ନି ଲାଗୁ, ତୁମେ ଯ। ଯେ କେନେ ଥିବ କହ? ମୁଇଁ କେନେ ଥିମି? ହେଁ। ଆର୍ କଦମ ତଲେ ବସିଥିମି, ଦୁତି ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ, ରଜା ଗୋ, ମୁଇଁ ଆନମି ରାଧିକା। ସତେ ଯିବ? ସତେ ଗୋ। ତୁମେ ଯିମି ବଏଲ ଯେ ଗୋ, ମତେ କେନ୍ତା କେନ୍ତା ଗୁଟେ ଲାଗି ଯାଉଛି, ଜାଣିଛ କି ନି? ଉସତ ଲାଗୁଛି। ହଏ ହୋ, ନୂଆ ନୂଆ ବିହା ହେଲେ, ନୂଆ ନୂଆ ଯଦି ବିହା ହେବାର ଲାଗିଲେ ପିଲାର ଉସତ କେନ୍ତା ଦେଖୁଥିବ, ହେନ୍ତା ଉସତରେ ମତେ ଆଜି ଲାଗୁଛେ। ମତେ ବି ହେନ୍ତା ଲାଗୁଛେ ବୁଆ। ସଖା, ଆର୍ କଦମ ତଲେ ବସିଥିମି ଦୁତି ଗୋ, ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୁତି, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୁତି, ନାଇଁ ଦେବୁ ଧୋକା। ଆର୍ କଦମ ତଲେ ବସିଥିମି ଦୁତି ଗୋ, ମୋର ଧନ ରେ, ମୋର ରାନୀ ଗୋ, ଭେଟେଇ ଦେବୁ ରାଧିକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା।